ଇଟା ଆମର୍ କୁସୁମରେ ରାତି 9:30, 10 ବାଜିଲାନ। ଆର୍ ଶୁଇଲା ଟାଇମରେ ଗୁଟେ ସାପ୍ ଦେଖିଲି। ସାପ୍‌କେ ଆମେ ଗଲେ ଦେଖିଲୁନ, ଗୋଖରା ନାଗ ଏ। ଆର୍ ରାତି ଏକା ଇମାନେ ବାହାରସନ୍, ତାହାକେ ରେସ୍କ୍ୟୁ କରସୁଁ ଆର୍ ଦେଖଉଛୁଁ। 5.5 ଫୁଟ ହେବା ରେ। ସିଆଡ଼େ ପଡୁଛି କେନ୍ତେ? ଏନକେ ନି ପଡ଼ବା। ହେଁ? ନି ପଡ଼ବା। ଘୁଚ, ଘୁଚ, ଘୁଚ। କିଏ ଗୋଟେ ଫୋନ୍ କରୁଛେ, ଧର। ମଶା ଗୋଟେ ଦି ପଟ। ମଶା ଲାଗିଯାଉଛି ଏଟା। କାଲି ଡାକ୍ତରଖାନା। ଏ ଫେନ୍ ତୁଲୁଛି ରେ ବା। କେଡ଼େ ଫେନ୍ ତୁଲୁଛି। କେଡ଼େ ମୋଟା ଅଛି। କେନ୍ତା ଦେଖଲ? ହେଁ? କେତେବେଲେ? 7 ବଜେ ନୁ ପରେ ଦେଖଲ ନ? ହେଁ? କେନେ ଥିଲା? ସେ କ୍ୱାର୍ଟର ନଥିଲା, ଟିକେ ମୁଣ୍ଡ ଟିକେ ବାହାରି ଥିଲା, ହେଟା ଦିଦି ଟିକେ ବାହାରି ଥିଲା। ଲିଙ୍ଗ ସେଇ କ୍ୱାର୍ଟର, ସେ କ୍ୱାର୍ଟର ରାସ୍ତା ଥିଲା। ସୁଲେଇ ଭିତରୁ କଣାତେ ଅଛି। ଦେଖ, ଏଟା ଗୁଖରା ନାଗ ଏ, ବୁଝଲ କି ନି? ଗୁଖରା ନାଗ। ହେଁ? ହଁ। କେଡ଼େ ଫେନ୍ ତୁଲୁଛି ବା। ଇ ଘର ବାରି ପଟେ ହେନ୍ତା ବୁଲୁଛେ। ଇ ଘର ବାରି। ଇଏ ଭାଇ ହେଟା ବୁଲୁଛେ, ଆଇଛେ କାନ୍ଦି। ଇ ରାଗ ହେଲା ବେଲେ ତାର ଫେନ୍ ତୁଲସି। ତାହାକେ ଡେଞ୍ଜର ଭଲିଆ ଲାଗଲେ ଫେନ୍ ତୁଲସି। ତାହାକେ ତାର ମାନେ ବିପଦ ପଡଲା ଭଲିଆ ନି ଲାଗବା କେଁ? ବେଲେ ଫେନ୍ ତୁଲସି। ନାହେଲେ ଫେନ୍ ସହଜେ ନି। ବୋଲେ ଆସ। ଇଏ ଅନୁକେ କହୁଛେ। ଆର୍ ନି ପଡ଼େ। ଆର୍ ନି ପଡ଼େ, ତୁମେ କାହିଁ ଡରୁଛ? ମୁଁ ଅଛେଁ ଯେ। ନାଇଁ, ନାଇଁ, ଉଷୋ ନି କାମ ଦିଏ ଏଥି। ଉଷୋ କାମ ନି ଦିଏ। ଉଷୋ ଆମେ ଖାଇନି, ଆମେ ଟ୍ରେନିଂ ହିସାବେ ଧରୁଛୁ ଇଟା। ଆର୍ ଇ ସାପ୍ ଚାବଲା ବେଲେ ଫେର୍ ଉଷୋ ଖାଏସି ବୋଲି କରି ଉଷୋ ଖାଇ ନି ଯିବ ନ, କି ଫୁକା ଝରା ନି କରବ। ବୁଝଲ କି ନି? ଫୁକା ଝରା କଲ ବେଲେ ହେଟା ତମର ଦୋଷ ଏ ନ, କାଁ କାଣା ହେଲ ବେଲେ। ସିଧା ହସ୍ପିଟାଲ ଯିବ, ହସ୍ପିଟାଲରେ ଗୁଟେ ଆଣ୍ଟିଭେନମ୍ ବୋଲସନ୍, ସେଟା ଦେବେ, ଆରାମ ସେ ବଞ୍ଚିବ। ତ ଦେଖିବ, ଦେଖି ପାରବା। ଡବା ଟିକେ ଆନ ମୋରଟା। ନା, ଦେଖିବ, ଦେଖି। ଦେଖ, ଦେଖ, ଦେଖ। ଦେଖ, ଦେଖ, ଦେଖ। ଖେଳୁଛି। ଖେଳୁଛି। ପାଖୁ ଟିକେ ନେ। ପାଖେ ଟିକେ ଆନ, କିଛି ନି। ମୁଇଁ ଅଛେଁ, ମୁଇଁ ଅଛେଁ। ଛାଡ଼ମି କେଁ? ନାଇଁ, ନାଇଁ। ଛାଡ଼ମି କେଁ ବୋଲୁଛନ୍। ନା, ନା, ନାଇଁ ଛାଡ଼। ନି ପଡ଼େ ପାରେ। ନି ପଡ଼େ ପାରେ। କାଁ ସେ ସିମେଣ୍ଟରେ ସଟି ନି ପାରେ, ହେଲା? ଇଏ ବା ଛାଡ଼ି ଦେଇଛନ୍। ସଟି ନି ପାରେ। ଦବା, ଦବା। ଏ ମା ଗୋ। ଦବା, ଦବା। ମୋ ଡବା ଟିକେ ଫିକ। ଖୁଲି କରି ହେଲେ ଦେଖ। ସଫା ସୁତର କରୁ। ହେଲା, ଦେଖଲ, କାଁ କାଣା କହିଲି ବୁଝଲ? ଫୁକା ଝରା ଚକରରେ ନି ରହେବ, ସିଧା ହସ୍ପିଟାଲ ଯିବ। ଭରି। ବୁଢ଼ା ପଟା। ବୁଢ଼ା ପଟା ନାଇଁ ତ? ହଁ, ହେନ ଅଛି। ଇଟା ହେବା କି ନି? ଇଟା ଆମେ ଜଙ୍ଗଲ ଭିତରକେ ଇଟା ଯାଉଛୁଁ, ତାହାକେ ରିଲିଜ୍ କରମୁ। ଆର୍ ରୋଡ ତରେ ବୋଲି ନି ଛାଡ଼ୁ, ସିଧା ଜଙ୍ଗଲ ଭିତରକେ ଯିମୁ। ଇଟା ଆମେ କୁସଙ୍ଗରେ ରାତି 9, 9:30 ବଜେ, 9:30, 10:30 ବଜେ ତକ୍ ଧରଲୁ। 9:30ରୁ 10 ବଜେ ଭିତରେ ତାହାକେ ରେସ୍କ୍ୟୁ କଲୁ। ଆର୍ ଇହାଦେ ଇଟା ଆମେ ଜଙ୍ଗଲେ ତାହାକେ ରିଲିଜ୍ କରବାର୍ ଲାଗି ଆସିଛୁଁ। ଆର୍ ଆମର୍ ଭିଡ଼ିଓକେ ଯେ ଯେ ବି ଦେଖୁଛ, ଆମର୍ ଭିଡ଼ିଓକେ ଯେ ଯେ ବି ଦେଖୁଛ, ଆମକେ ଯଦି ଖବର ଦେବ ରାତି 1 ବାଜୁ, 2 ବାଜୁ, ଆମର୍ ନିକେ ଖବର ଆଏଲା ବେଲେ ପକ୍କା ତାହାକେ ରେସ୍କ୍ୟୁ କରବାର୍ ଲାଗି ଆମେ ପହଞ୍ଚିମୁ। ବାକି ସାପକେ ଟିକେ ଧ୍ୟାନ ଦେଇକରି ଦେଖୁଥିବେ, କେନ୍ ଆଡ଼େ ଅଛେ, କେନ୍ ଆଡ଼େ ଯାଉଛି। ଆର୍ ସାପ ଯଦି ବିଷାକ୍ତ ସାପ ଚାବଲା ବେଲେ ସିଧା ହସ୍ପିଟାଲର ସହାୟତା ନେବେ, ଆରୁ ଫୁକା ଝରା ଚକରରେ ନି ରହେବେ। ଇଟା ହଉଛେ ଇଣ୍ଡିଆନ୍ ସ୍ପେକ୍ଟିକାଲ କୋବ୍ରା ବୋଲସନ୍ ଇଂଲିଶରେ, ଆର୍ ଆମର୍ ଭାଷାରେ ତାହାକେ ଆମେ ଗୁଖରା ନାଗ, ନାଗ ସାପ, ଡୁମି ନାଗ ବୋଲୁଛୁଁ। ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆଗକେ ଆଗ ଆମେ ସାପର ବାବଦେ ଜାନକାରୀ ଦେମୁ।